ନମସ୍କାର, welcome back to my channel, welcome back to another new fresh vlog. ତ ଆଜିର୍ ଭିଡିଓରେ ଦେଖମା ଇ ସବୁ ଜିନିଷ୍ ଯେନ୍ଟା କି ମୁଇଁ ଦେଖେଇଛେଁ। ତ ଭିଡିଓକେ ଡେରି ନି କରି କରି ଷ୍ଟାର୍ଟ କର୍ମା। ତ ଇଟା ଗୁଟେ ଦିନ ଦୁର୍ଗା ପୂଜାର ଭିଡିଓ। ବହୁତ ଦିନର ଭିଡିଓ ପେଣ୍ଡିଂ ରହିଯାଇଛେ ଯେ, ବେଲେ ମୁଇଁ ଭାବୁଛେଁ ଯେତେବେଲେ ଭିଡିଓ କରିଛେଁ ମୋର୍ ୟୁଟ୍ୟୁବ୍ ଫ୍ୟାମିଲି ଲାଗି, ତ ମୁଇଁ ଭାବିଲି ଏଡିଟ୍ କରିକିନା ଦୁର୍ଗା ପୂଜାର ବି ଗୁଟେ ବ୍ଲଗ୍ କରିଦେସିଁ ବୋଲିକିନା। ତ ଇଟା ଆମେ ଦେଖମା ଦୁର୍ଗା ଭଗବାନର ଆରତି ଦେଖି ଆସିଥିନୁ। ତାପରେ ଦେବତା ପୂଜା ହେଲା, ଏଟା ସବୁ ଏକାନି କିନା ଆସିଛେଁ। ତ ଇନ ଆକ୍ଚୁଆଲି ଯେନ୍ ମ୍ୟୁଜିକ୍ ଅଛେ, ମୁଇଁ ହେ ମ୍ୟୁଜିକ୍ ଦେଇଦେମି, କାଏଁ କି ହେ ମ୍ୟୁଜିକ୍ ଜାଦା ଭଲ୍ ଲାଗ୍ବା। ତ ଭିଡିଓକେ ପୁରା ଏନ୍ଜୟ କରୁନ୍, ଲାଷ୍ଟ ତକ୍ ଦେଖୁନ୍, କେନ୍ତା ଲାଗୁଛେ କାଣା ନି ଯେ ସବୁ କମେଣ୍ଟରେ କହେବେ। ତାପରେ ଆମେ ପଲେଇ ଆସିଥିନୁ ଆଉ ଗୁଟେ ପେଣ୍ଡାଲକେ, ଇଟା ଯେନ୍ଟା କି ଏନ ଷ୍ଟେଜ୍ ଶୋ ବି ହଉଥିଲା। ତ ଫାର୍ଷ୍ଟ ତ ଆରତି ହେବା, ହିଆଡ଼ର ଆରତି ସରଲା ପରେ ଇଆଡ଼ର ଆରତି, ଆର୍ ଇଆଡ଼ର ଆରତି ନା ବହୁତ ଲମ୍ବା ହେଇଥିଲା, ପୁରା ବହୁତ ଟାଇମ୍ ଲାଗିଥିଲା। ତ ଇଆଡ଼ର ଆରତି ସରଲା ପରେ ଆମେ ଇନ ଭୋଗ ବି ଦଉଥିଲେ, ଭୋଗ ଖାଏନୁ, ଫେର୍ ଦେବତା ପୂଜା ଆଡ଼କେ ଗନୁ। ତ ଇଟା ପହେଲା ଭଗବାନକେ ଦର୍ଶନ କରିଦଉଛୁଁ। ମହାପ୍ରଭୁ ବି କେତେ ସୁନ୍ଦର ଦିଶୁଥିଲେ। ଆଉ ସବୁଆଡ଼େ ଦୁର୍ଗା ପୂଜା ବେଲେ ଭଲ୍ ଏକା ଲାଗୁଥିସି, ସବୁଆଡ଼େ ଭିଡ଼ ଭାଡ଼ ଥିସି, ପୁରା ଲିଚୁ ବିଚୁ ଲାଗୁଥିସି, ମସ୍ତ ଲାଗୁଥିସି। ଦଶହରା ପୂଜା ବେଲେ ଆକ୍ଚୁଆଲି ଭଲ୍ ଏକା ଲାଗ୍ସି। ପ୍ରାୟ 10 ଦିନ, ନବରାତ୍ରି 9 ଦିନ ଆଉ ଦଶମୀ ଦିନ ବି। ତ ଏଇଟା ପହଲା ମୁଇଁ ଭାବୁଛେ ମୋର୍ ଭିଡ଼ିଓ ଟିକେ କରିଦିଅ ବେଲି, ମାନକେ ଭିଡ଼ିଓ ଟିକେ କରି ମଗାଲି। ତାପରେ ଆକ୍ଚୁଆଲି ମୁଇଁ ଭିଡ଼ିଓ ମାନେ ବି ଦେଇ ନି ପାରବାର୍, ସୁବିଧା ନି ହେବାର୍ ଯେ ନେଇ ଦେବାର୍। ପୁରୁଣା ଭିଡ଼ିଓ ମାନେ ହେନ୍ତା ତ ରହିଯାଇଛେ, ମୁଇଁ ନେଇ ଏକା ଏଡ଼ିଟ୍ କରି ପାରବାର୍ ବେଲେ ନେଇ ଦେବାର୍। ସୁବିଧା ହେବା ବେଲେ ଏଡ଼ିଟ୍ କରମି, ଦେମି ଭାବୁଛେଁ, ବଟ୍ ହେଇ ନି ପାରବାର୍। ଦେଖାଯାଉ, ଯେତେ ହେବା ହେତ୍କି କର୍ମା। ୟୁଟ୍ୟୁବରେ ଆକ୍ଚୁଆଲି ମୁଇଁ ଟାଇମ୍ ଦେଇ ନି ପାରବାର୍। ଭାବୁଛେଁ କର୍ମି, ନାଇଁ କର୍ମି, ହଁ, ଯେନ୍ତା ହଉଛେ ହଉଥାଉ, ଗୁଟେ ଗୁଟେ ଛାଡୁଥିସିଁ ଭିଡ଼ିଓ ବି ଭାବୁଛେଁ। କାଏଁଯେ କି ମୋର୍ ନା ଓପାର କୋଲାବରେସନ୍ ବି ପଲେଇ ଆଏସି ଫ୍ରିରେ। ଆଉ ଓପାରେ ଆକ୍ଚୁଆଲି କେନ୍ କେନ୍ କୋଲାବରେସନ୍ ଆସିଥିଲା, ଏଥର ତ ବହୁତ ପୁରା ସାତଟା କି ଆଠଟା ପ୍ରଡ଼କ୍ଟ ଆସିଥିଲା। ତ ମୁଇଁ ହେଟା ସବୁ କରିଥିଲି। ଯଦି ହେ ଭିଡ଼ିଓ ବି ଦେଖବାର୍ ଲାଗି ଚାହୁଁଛନ୍ ବେଲେ ମତେ କମେଣ୍ଟ କରବେ, ମୁଇଁ ହେଟାକେ କର୍ମି। ତ ଏଇଟା ସବୁ ସରିଗଲା ଆରତି, ସବୁଆଡ଼େ ଏଇଟା ଭଗବାନର ପେନ୍ ଛିଚା ହଉଛେ। ତାପରେ ଆରତି ସରଲେ ଆମେ ଯିମୁ ଫେର୍ ଆର୍ ଗୁଟେ ପୂଜା ଦେଖି। ତ ଭିଡ଼ିଓକେ ପୁରା ଏନ୍ଜୟ କରୁନ୍, ଲାଷ୍ଟ ତକ୍ ଦେଖୁନ୍ କେନ୍ତା ହେଇଛେ, କାଣା ହେଇଛେ, ଯେ ଯେନ୍ତା ଯେତେ ଯେତେ ହେଇଛେ ମୁଇଁ ହେତ୍କି କରିଛେଁ। ତ ଭିଡ଼ିଓ କେନ୍ତା ଲାଗୁଛେ ଯେ କହବେ। ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ତାପରେ ଇଟା ସମଲେଇ ମନ୍ଦିର୍ ଆମେ ପଲେଇ ଆସିଥିନୁ। ବେଲେ ଇନର୍ ବି ଭିଡ଼ିଓ ମୁଇଁ କରିଥିଲି ଟିକେ ବାଗି ଭିଡ଼ିଓ ଯେନ୍ଟା କି। ତ ଇଟା ପୂଜା କରାହଉଛି, ଫେର୍ ଦେବତାକେ ଡକା ହେବା। ମା, ଏତେ ହରବର ହେଲେ ନାଇଁ ଆର୍ ଚଲି ପାରୁଁ। ଆସ୍ତେ ଆସ୍ତେ ମା। ମା, ହେଲେ ନାଇଁ ଆରୁ ଚଲି ପାରୁଁ। ଆସ୍ତେ ଆସ୍ତେ ମା। ମା, ତ ଇଟା ଥିଲା ଆଜିର୍ ଭିଡ଼ିଓ। ଭିଡ଼ିଓ କେନ୍ତା ଲାଗଲା ଯେ କହବେ। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଫେର୍ ନେଇକି ନା ଆମେ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍। तब तक के लिए bye and thanks for watching. Actually ଆଜକେ ମୋର୍ ବୋଧେ ଦିୱାଲୀର ଏକା ଦିନ, କାଏଁ କି ଦିୱାଲୀ ବେଲେ ମୁଇଁ ଘର୍ ଯିବାର ଅଛେ। ଏଦିନ ଗୁରୁବାର ପଡୁଛେ, ବୁଧବାର ଦିନ ଧନତେରସ, ଯେନ୍ଟା ଅଫିସରେ କିଛି ପ୍ରୋଗ୍ରାମ୍ ବି ହେସି। ପ୍ରୋଗ୍ରାମ୍ ଆଟେଣ୍ଡ କରିବାର ଫିର୍ ଦିନେ ଦୁଇ ଦିନ ଲାଗି ଘରକେ ଯିମି, ଆଉ ବେଲେ ଛୁଟି ବି ନେମି। ତ stay tuned, thanks for watching.